ଇଟା କାଁ କରୁଛ ତୁମେ? ତୁମେ କାଣା ମତେ ମରବାର ଦେଖଉଛ? ମୁଇଁ ଦେଖବ କାଣା ମରମି ଯେ? ଆଉ କାଣା କରମି? ନାଇଁ, ନାଇଁ, କାଣା କରମି ତୁମେ କହ। ଆରେ, ଯେତେବେଲୁ ମୁଇଁ ଆସଲି ନ ବିହା ଘରକେ, ସବୁବେଲେ ଖାଲି ମତେ ତୁମେ ଇଗ୍ନୋର କରୁଛ। ନା କେତେବେଲେ ମୋର୍ ଆଡ଼େ ଥରେ ଦେଖଲ ନ? ହେଁ? ଥରେ ଦେଖଲ ନ କାଁ କହ ନ? ଆରେ ମୁଇଁ ନାଇଁ ଜାନିଥାଇ ତୁମେ ବିହା ଘରକେ ଆସବ ବୋଲି, ହେଲା? ଯଦି ତୁମେ ଆସବ ବୋଲି ଜାନିଥିଲେ ମୁଇଁ ନାଇଁ ଆସିଥିତି। ଆରେ ମୁଇଁ ଭଲ୍ ପାଉଥିଲି ତମକୁ, ହେଲା? ଟାଇମ୍ ପାସ୍ ନାଇଁ କରୁଥାଇ ଯେ ଏତ୍କି ଇଗ୍ନୋର କରବ ମତେ, ଆର୍ ମୁଇଁ ସହି ଯିମି। ଆଉ ମୋର୍ ସାମ୍ନା ଥି ତୁମେ ଅଲଗା ପିଲାମାନଙ୍କର ସାଙ୍ଗେ ହାତ୍ ମିଲଉଛ ନା, ତ କେନ୍ତା ଲାଗ୍ବା ମତେ? ତୁମେ କାଣା ମତେ ଡାଉଟ୍ କରୁଛ? ହେଁ? ହେଟା ମୋର୍ ସାଙ୍ଗ ଥିଲା, ବୁଝଲ ତ? ଆର୍ ତୁମେ ହ୍ୟାଣ୍ଡସେକ୍ କଲାଟାକେ ଦେଖଲ, ଆର୍ ମୁଇଁ ଯେନ୍ ଜୁହାର କଲି ହେଟା ଦେଖି ନାଇଁ ପାରଲ? ଇ ଡାଉଟ୍ ଯେନ୍ କରୁଛ କି ନି, ହେତିର୍ ଲାଗି ମୋର୍ ରିସ୍ତା ଖରାପ ହଉଛେ। ଆଘୋ ବି ହେଇଥିଲା, ଆର୍ ଏଛିନି ବି, ବୁଝଲ ତ? 3 ବରଷର ବାଦ୍ ମୁଇଁ ତୁମର ସାଙ୍ଗେ ଭେଟ୍ ପଡଲି, ଫିର୍ ବି ତୁମେ ଏଛିନି ମତେ ଡାଉଟ୍ କରୁଛ। ତୁମେ ନାଇଁ ଚାହ୍ବାର କି ଆମର୍ ଶୁଭ ଲଗନ ହଉ ବୋଲି।